ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଲିନା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ଲିନାସ୍ କିଚେନ୍‌ରେ ମୁଇଁ ବହୁତ ବଢ଼ିଆ ମିଠାର ରେସିପି ଆନିଛେଁ, ଯେନ୍ଟା କି ହଉଛେ ସୁଜି ଆଉ କ୍ଷୀରରେ ତିଆରି ହେଇଛେ। ବହୁତ ଇଜି ରେସିପି, ବହୁତ ଜଲ୍ଦି ବନି ଯାଉଛେ। ଆଉ ଆଗକେ ରାକ୍ଷୀ ଆସୁଛେ, ଆପଣ ସମସ୍ତଙ୍କର ଲାଗି ମୁଇଁ ରାକ୍ଷୀ ସ୍ପେଶିଆଲ ମିଠା ରେସିପିଟେ ଆନିଛେଁ। କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଦେଖୁନ୍, ପହଲା ମୁଇଁ କାଁ କଲି, ଗୁଟେ କଢ଼େଇଟେ ନେଇଗଲି, ସେନେ ପାଖାପାଖି 1 ଚାମଚ ମୁଇଁ ଘିଅ ନେଇଗଲି। ତାପରେ ଇନ ମୁଇଁ କାଁ କରିଛେଁ, ମୁଇଁ 1 କପ୍ ସୁଜି ନେଇଛେଁ। ସୁଜିଟାକେ ଆମେ ବଢ଼ିଆ ସେ ଭାଜ୍ମା। ଆପଣ ଚାହିଁଲେ ମୋଟା ସୁଜି ବି ନେଇ ପାରବେ, ଆଉ ଆପଣ ଚାହିଁଲେ ପତଲା ପତଲା ସରୁ ସୁଜି ଯେନ୍ ଥିସି, ଏନ୍ତା ସରୁ ସୁଜି ବି ନେଇ ପାରବେ। ଦେଖୁନ୍, ବାକି ଇନୁ ଗୁଟେ ଜିନିଷ୍ ଆପଣ ଧ୍ୟାନ ରଖିଥିବେ, ସୁଜିକେ ଯେତେବେଲେ ବି ଘିଅରେ ଭାଜବେ, ସେଟାକେ ମୁଡ଼ା ମୁଡ଼ା ନାଇଁ କରବେ। ପୁରା ଦେଖୁନ୍, ଟିକେ ଇହାଦେ ପୁରା ମୁଡ଼ା ମୁଡ଼ା ଦିଶୁଛେ। ଏଟାକେ ଭାଜି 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 ଆପଣ ପୁରା ଚିକନ କରିଦେବେ। ତାକେ ଆମେ ବେଶୀ ନି ଭାଜୁ, ବେଶୀ ହାଇ ଫ୍ଲେମ୍ ନି ଦେବେ କି ବେଶୀ ଲୋ ଫ୍ଲେମ୍ ନି ଦେବେ, ମିଡିଲ୍ ଫ୍ଲେମ୍‌ରେ ଆମେ ପାଖାପାଖି 3ରୁ 4 ମିନିଟ୍ ତାକେ ବଢ଼ିଆ ସେ ଭାଜିଦେମା। ଟୋଟାଲି ତାର କଲର୍ ଦେଖୁନ୍, ମୋର୍ ଚେଞ୍ଜ ନି ହେବାର୍ ତେଲା, କଲର୍‌କେ ଚେଞ୍ଜ ନାଇଁ କରବେ। ଇଟା କେବଳ ଟିକେ ବାସ୍ନା ଯେନ୍ତା ଆସିଯିବା, ଆପଣ ସେଟାକେ ଭାଜବାରଟା ବନ୍ଦ କରିଦେବେ। ଦେଖୁନ୍, ମୋର୍ ଟିକେ ମୁଡ଼ା ମୁଡ଼ା ହେଇଛେ ଯେ ମୁଇଁ ସେଟାକେ ଚଟୁରେ କେତେ ସୁନ୍ଦର ଦେଖୁନ୍ ମୁଇଁ ଚିକନ କରିଦେଲି। ଇ ପିଠାଟା ଯେତେବେଲେ ବି ଆମେ ବନାମା, ପୁରା ଚିକନ ହେଇଥିଲେ ଭଲ୍ ଲାଗ୍ସି। ଦେଖୁନ୍, ଇନୁ ମୁଇଁ କାଁ କଲି, 1.5 କପ୍ କ୍ଷୀର ନେଇଯାଇଛେଁ। ମୁଇଁ ଇନୁ ସାଧା ହିଁ କ୍ଷୀର, ମାର୍କେଟର ହିଁ ଯେନ୍ ମିଲ୍କି ମୁ କ୍ଷୀର, ମୁଇଁ ସେହି କ୍ଷୀରକେ ନେଇଛେଁ। ଦେଖୁନ୍, ସେ କ୍ଷୀରରେ ମୁଇଁ ବଢ଼ିଆ ସେ ସୁଜିକେ ଆମେ ଯେନ୍ତା ଯତ୍ନି କରସୁଁ କାକରା ପିଠା କରବାର୍ ଲାଗି, ପୁରା ହେନ୍ତା ଯତ୍ନି ଘାଣ୍ଟଲା ଲେଖେନ୍ ଆମେ ପୁରା ନନ୍ ଷ୍ଟପ୍ ସେଟାକେ ଟୋଟାଲି ଆମର୍ ହ୍ୟାଣ୍ଡକେ ଆମେ ବ୍ରେକ୍ ନେଇ ଦଉ, ନନ୍ ଷ୍ଟପ୍ ପୁରା ଆମେ ସେଟାକେ ଘାଣ୍ଟମା। କାଁ ଯେ ଯଦି ଆପଣ ନାଇଁ ଘାଣ୍ଟବେ, ସେଟା ପୁରା ମୁଡ଼ା ମୁଡ଼ା ହେଇଯିବା। ଆଉ ମୁଡ଼ା ମୁଡ଼ା ହେଇଗଲେ ରେସିପିଟା ଭଲ୍ ନି ଲାଗେ। ତେଣୁ କିନା ଆପଣ ଟିକେ ନନ୍ ଷ୍ଟପ୍ ଏଟାକେ କରୁଥିବେ, ବେଶୀ ସମୟ ନାଇଁ ଲାଗେ, 5 ମିନିଟ୍‌ରେ ରେଡ଼ି ହେଇଯିବା। ଦେଖୁନ୍, ମୋରଟା ବଢ଼ିଆ ସେ ପୁରା ଚିକନ କରିକିନା ମୁଇଁ ସେଟାକେ ପୁରା ଘାଣ୍ଟୁଛେଁ। ଇନୁ ମୁଇଁ କାଁ କଲି, 1 ଚାମଚ ମୁଇଁ ଇଲାଇଚିକେ, ଗୁଟା ଇଲାଇଚିକେ କୁଟି ଦେଇଥିଲି, ମୁଇଁ 1 ଚାମଚ ଇଲାଇଚି ନେଇଗଲି। ଆଉ ଇନୁ ଦେଖୁନ୍, ମୁଇଁ ପାଖାପାଖି ଅଧା କପ୍ ମୁଇଁ ଚିନି ନେଇଯାଇଛେଁ। ସୁଜିରେ ଇହାଦେ ଚିନି ଟିକେ ଦେଇଥିମା, ପଛେ ଆମେ କ୍ଷୀରରେ ବି ଚିନି ଦେମା। ଆପଣଙ୍କ ସ୍ୱାଦ ଅନୁସାରେ ଆପଣ କେତେ ମିଠା ଖାଇବାର୍‌କେ ପସନ୍ଦ କରସନ୍, ସେଇ ହିସାବେ ଚିନି ନେବେ। ଦେଖୁନ୍, ଇନୁ ପୁରା ଆମେ ଘାଣ୍ଟି ଘାଣ୍ଟି ସେଟା କେତେ ପୁରା, ଦେଖୁନ୍, କେତେ ପୁରା ପାନିଆ ଥିଲା, ପୁରା ଦେଖୁନ୍ ଗିଲା ହେଇ ଆସଲାନ, ପୁରା ଶୁଖି ହେଇ ଆସଲାନ। ଆଙ୍କେ ଏତ୍କିରି ହିଁ ଦରକାର ଥିଲା। ଦେଖୁନ୍, ମୁଇଁ ତାହାକେ ଆଉ ଟିକେ ଥଣ୍ଡା ହେବାର୍‌କେ ଛାଡ଼ି ଦେଇଛେ, କେତେ ଚିକନ ହେଇକିନା ଦେଖୁନ୍ ହେଇଛେ ବଢ଼ିଆ ସେ। ତାପରେ ଇନୁ ମୁଇଁ କାଁ କଲି, ପାଖାପାଖି ଅଧା ଲିଟର କ୍ଷୀରକେ ମୁଇଁ ଫୁଟେଇ ଦେଇଥିଲି। କ୍ଷୀରକେ ଟିକେ ବହଲିଆ କରବାର୍ ତକ୍ ଆମେ ଫୁଟେଇ ଦେମା। ଇଆଡ଼େ ଦେଖୁନ୍, ଆମେ ଯେନ୍ ସେ ସୁଜିଟା ଯେନ୍ ଆମେ ଘାଣ୍ଟିଥିଲା ଯତ୍ନି ଲେଖେନ୍, ସେଥିରେ ଆମେ ଇହାଦେ କାଁ କର୍ମା, ହାତରେ ଟିକେ ଘିଅ ଲଗେଇକିନା ଆମେ ଗୁଟେ ଛୋଟ୍ ଛୋଟ୍ ପିଠାର ସେପ୍ ଦେମା। ଆପଣ ଯେନ୍ତା କରୁନ୍, ଛୋଟ୍ ଛୋଟ୍ ପିଠା କନିକା ସିମ୍ପଲ୍ ପିଠା କରିଦଉନ୍। ମୁଇଁ ସେଥିରେ କାଁ କଲି, କଣା ଗୁଟେ ଗୁଟେ କରିଦେଇଛେ, ସୁନ୍ଦର ଡିଜାଇନଟେ ଦିଶବା ବୋଲି। ଆପଣଙ୍କ ଇଚ୍ଛା ଯେନ୍ତା ଲାଗୁଛେ, ଆପଣ ସେନ୍ତା କରବେ। ଦେଖୁନ୍, ବାକି ଇନୁ ଗୁଟେ କଥା ମନେ ରଖିଥିବେ, ସୁଜି ଯେନ୍ତା ଢେଣା ଢେଣା ନି ହେଇଥିବା, ପୁରା ଚିକନ ହେଇଥିବା। ଯଦି ବି ଆପଣଙ୍କ ଘାଣ୍ଟଲା ବେଲେ ଯଦି ସେଟା ମୁଡ଼ା ମୁଡ଼ା ହେଇଯାଉଛେ, ଆପଣ କାଁ କରବେ, ସେଥିରେ ଘିଅ ଟିକେ ଦେଇକିନା ଭଲସେ ଟିକେ ମେଧି ଦେବେ। ଦେଖୁନ୍, ଭଲସେ ମେଧି ଦେଲାକେ ସେଟା ପୁରା ଚିକନ ହେଇଛେ। ଆମର୍ ପିଠାଟା ଆପଣ ଦେଖି ପାରୁଥିବେ କେତେ ଚିକନ ହେଇଛେ। ତାପରେ ଦେଖୁନ୍, ଇନୁ କ୍ଷୀରଟା କେତେ ଥିଲା, ଦେଖୁନ୍, କ୍ଷୀରର କ୍ୱାଣ୍ଟିଟି କେତେ ଥିଲା। ମୁଇଁ ତାହାକେ ହେତେବେଲୁ ମିଡିଲ୍ ଫ୍ଲେମ୍‌ରେ ହିଁ ମୁଇଁ ତାହାକେ ଦେଖୁନ୍ ଫୁଟେଇ ଦେଇଛେ ଯେ ମୋର୍ କ୍ଷୀର କେତେ ଦେଖୁନ୍ କମି ଯାଇଛେ ସେଟା। ତାପରେ ଇନୁ ବି ଆପଣ କାଁ କରବେ, 1 ଚାମଚ ଇଲାଇଚି ଗୁଣ୍ଡ ଦେଇଦେବେ। ତାପରେ ଇନୁ ମୁଇଁ କାଁ କଲି, ଆଉ ଅଧା କପ୍ ମୁଇଁ ଚିନି ଦେଇଦେଲି। ଆମେ ଯେତେବେଲେ ସୁଜି ଘାଣ୍ଟି ଥିଲା, ସେତେବେଲେ ବି ଆମେ ଚିନି ଦେଇଥିଲା, ଆଉ ଇଆଡ଼େ କ୍ଷୀର ଫୁଟଲା ବେଲେ ବି ଆମେ ଚିନି ଦେଇଥିଲା। ମିଠା ରେସିପି ଯଦି ମିଠା ଟିକେ ନି ଲାଗ୍ବା ବେଲେ ମଜା ବି ନି ଲାଗେ। ଦେଖୁନ୍, ତାପରେ ଇନୁ ମୁଇଁ କାଁ କଲି, କାଜୁ ଆଉ ପିସ୍ତା ନେଇଥିଲି, ଛୋଟ୍ ଛୋଟ୍ କରି ମୁଇଁ କାଜୁ ପିସ୍ତାକେ କାଟିଦେଲି, ଆଉ ମୁଇଁ କାଜୁ ପିସ୍ତା ବି ସେନୁ ପକେଇଦେଲି। ଆଉ ଇନୁ ମୁଇଁ କାଁ କଲି, ତିନ୍ ଚାରିଟା କେଶରକେ ଟିକେ ଗୁରସ୍ ଥି ମୁଇଁ ବୁତରେଇ ଦେଇଥିଲି, ସେ କେଶର ପାଏନ୍‌କେ ବି ମୁଇଁ ଇନୁ ଦେଇଦେଲି। ଆପଣଙ୍କ ପାଖେ ଯଦି କେଶର ନାଇଁ ନ, ତାହେଲେ ଆପଣ କେଶର ନାଇଁ ଦେଲେ ବି ଚଲବା। ଦେଖୁନ୍, କ୍ଷୀରଟାକେ ବାକି ଆପଣ କାଁ କରବେ, ମିଡିଲ୍ ଫ୍ଲେମ୍‌ରେ ଟିକେ ବଢ଼ିଆ ସେ ଆପଣ ଫୁଟାବେ। କାଁ ଯେ କ୍ଷୀରଟା ବେଶୀ ପାଣିଆ ହେଲେ ମିଠାଟା ଭଲ୍ ନି ଲାଗେ, ଆଉ ବେଶୀ ବହଲିଆ ହେଲେ ବି ମିଠାଟା ଭଲ୍ ନି ଲାଗେ। ତେଣୁ କିନା ତାହାକେ ପୁରା ଆମେ ମିଡିଲ୍ ପୁରା ରଖମା। ଆଉ ଇନୁ ଆପଣ ଗୁଟେ ଜିନିଷ୍ ମାର୍କ କରବେ, ପୁରା କ୍ଷୀରଟା ଫୁଟୁଥିବା, ଆଉ ଆପଣ ସେ ଯେନ୍ ପିଠାଟା ଆମେ କରିଥିଲା ସୁଜିର, ସେ ସେ କ୍ଷୀର, ଫୁଟଲା କ୍ଷୀରରେ ହିଁ ଆମେ ସେଟାକେ ଗୁଟେ ଗୁଟେ କରିଦେମା। ଆପଣ ଏକା ସାଙ୍ଗେ ଯଦି ସବୁ ଦେଇଦେବେ ତ ଇଟା କାଁ ହେବା, ଫାଟିଯିବା। ଆଉ ଆପଣ ଯଦି ଫ୍ଲେମ୍କେ ଲୋ କରିଦେବେ ତାହେଲେ ସେ ପିଠାଟା ଫାଟିଯିବା। ତେଣୁ କିନା ଆପଣ କାଁ କରବେ, ଫୁଟୁଥିଲା କ୍ଷୀରରେ ଦେବେ। ଦେଖୁନ୍, ପୁରା ବଢ଼ିଆ ସେ ଆପଣ କେତେଲେ ଜାନବେ ଆପଣଙ୍କ ପିଠାଟା ବଢ଼ିଆ ସେ ହେଇଯାଇଛେ, କ୍ଷୀରରେ ମିଶି ଯାଇଛେ ବୋଲି? ଯେତେବେଲେ ସେ ପିଠାଟା କାଣା ହେବା, ଉପରକେ ଟିକେ ଭାସି ବସବା, ଜାନବେ ଆପଣଙ୍କରଟା ଏଇଟା ପୁରା ରସମଲେଇ ଲେଖେନ୍ ଆପଣଙ୍କୁ ଲାଗୁଥିବା। ଦେଖୁନ୍, ପୁରା ଏଇଟା ଗୁଟେ ପ୍ରକାର ସୁଜିର ରସମଲେଇ କହେଲେ ଚଲବା, ବା ଆପଣ ତାକେ ସୁଜିଆ କ୍ଷୀରର ପିଠା କହେଲେ ବି ଚଲବା। ଦେଖୁନ୍, କମ୍ପ୍ଲିଟ୍ ହେଇଗଲା। ବହୁତ ଇଜି ରେସିପି। ଆପଣ କାଁ ଯେ ମାର୍କେଟରୁ ଘେନବେ, ନିଜର ଘରେ ବନାବେ, ସମସ୍ତେ ଖାଇବେ, ଖୁସିରେ ରହେବେ।